ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମାନେ ଗୁଟେ ଅଲଗା ପ୍ରକାରର ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଦେଖୁନ୍। ଆଉ ଏଇ ଭିଡ଼ିଓର ଲାଷ୍ଟକେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଜାନିପାରବେ। ଏଟା ମଇଦା ଦେଇଦେଲି, ତାର ଉପରେ ଜୁଆଣି ଦେଇଦେଇଛେଁ, ତାପରେ ଦେଇଦଉଛେଁ ତେଲ 8-10 ଚାମଚ ଛୋଟ ଚାମଚରେ। ତାପରେ ଦେଇଦେମି ଲୁଣ ଟିକେ, ବେକିଂ ସୋଡ଼ା, ବେକିଂ ପାଉଡର, ସରି। ହଁ, କହୁଥିଲି, ଭିଡ଼ିଓର ଲାଷ୍ଟକେ ଦେଖିପାରବେ, ମୋର୍ ଗୁଟେ ଗୀତଟେ, ଭଜନ ଗୁଟେ ଗାଇଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ଭିଡ଼ିଓ ଅଧିକରୁ ଅଧିକ ସେୟାର କରବେ। ଚ୍ୟାନେଲ୍‌ରେ ନୂଆ ଥିଲେ ସବସ୍କ୍ରାଇବ୍‌ଟେ ନିହାତି କରିଦେବେ। ଲୁଣ ବି ଦେଇଦେଲି, ବେକିଂ ପାଉଡର ବି ଦେଇଦେଲି। କାଣା କରୁଛେଁ ଆଜି? କଚୋଡ଼ି କରୁଛେଁ, ସେଟା ଫିର୍ ପୁରା ହେଲ୍ଦି। ବାବୁଙ୍କୁ ମାନେ ଜର ହଉଥିଲା, ଥଣ୍ଡା ଜର ବେଲେ ଖାଇବାର୍ ଲାଗି କିଛି ଇଚ୍ଛା ନାଇଁ ଲାଗ୍ବାର୍ ବେଲେ ହେଥିର୍ ଲାଗି କଚୋଡ଼ି ଟିକେ କରସିଁ ବଏଲି। ଖାଲି ଇଥିରେ ଯେନ୍ ମମ୍ ଦେଇଛନ୍ ତେଲ ହେତ୍କି ଏ, ଆଉ ମାଇକ୍ରୋୱେଭ୍‌ରେ କରିଛେଁ, ବହୁତ ସଫ୍ଟ ହେଇକିରି ବଢ଼ିଆ ହେଇଥିଲା, କିନ୍ତୁ ସେଟା ବି ବାବୁ ଟୁନ୍‌କେ ଭଲ୍ ନାଇଁ ଲାଗ୍ଲା। ଖାଇବେ ରେ ଟିକେ ତାଙ୍କୁ ଭଲ୍ ଲାଗ୍ବା ବଏଲି ବେଲେ ବାବୁ ବଏଲେ ମତେ ହେତ୍କି ଭଲ୍ ନାଇଁ ଲାଗ୍ଲା, ଟିକେ ଭାଇ ଛାନି ଦେନ ବଏଲେ, ବେଲେ ଫେର୍ ଛାନ୍‌ଲି ବାଧ୍ୟ ହେଇକିରି। କିନ୍ତୁ ଛାଣବାର୍ ବେନିଫିଟ୍‌ଟା କାଣା ହେଲା କି କଚୋଡ଼ି ଯଦି ଡାଇରେକ୍ଟ ପହେଲାରୁ ତେଲରେ ଛାଣବେ, ଦେଖୁନ୍ ଏନ୍ତା ମୁଡ଼ା ହେଇଯିବା, ଭଲ୍ କରି ମଗଦିଲା ପରେ ମୁଡ଼ା ହେଇଗଲେ ଜାନବେ ଯେ ମମ୍‌ଟା ଠିକ୍ ସବୁଆଡ଼େ ଲାଗିଛେ। ତାପରେ ପାଣି ଦେଇକିରି ଚକଟି ଦଉଛେଁ। ବେଲେ ଛାଣବାର୍ ମାନେ, ପହେଲା ମାଇକ୍ରୋୱେଭ୍‌ରେ କରିଦେଲି, ଫୁଲି ଫୁଲିକିରି ସିଝିଗଲା ପୁରା। ତାପରେ ଯେତେବେଲେ ତେଲରେ ଛାଣଲି ନିକେଁ, ବିଲକୁଲ ତେଲ ନାଇଁ ପିଇଲା, ବହୁତ ବଢ଼ିଆ ହେଇଥିଲା। ସେଟା ବି କ୍ରିସ୍ପି ହେଇକିରି ପୁରା ହୋଟେଲର ଘିନି ଆନଲା କଚୋଡ଼ି ବାଗିର୍ ହେଇଥିଲା। ବାକି ସେଟା ସେ ତେଲରେ ଛାଣବାଟା ଆଉ ଆପଣଙ୍କର ସାଙ୍ଗେ ସେୟାର ନାଇଁ କରି, କିନ୍ତୁ ମାଇକ୍ରୋୱେଭ୍‌ରେ ଯେନ୍ତା ହେଇଥିଲା ସେଟା ସେୟାର କରିଛେଁ। ମା ଝିଅ ଆମେ ଖାଇଲୁଁ, ସେ ମାନେ ସେକଲାଟା ବି, ବେକ୍ କଲାଟା ବି ଖାଇଲୁଁ ଯେ ବି ବହୁତ ଟେଷ୍ଟି ଥିଲା। ଆପଣମାନେ ବି ଇ ପ୍ରୋସିଜିଅର୍‌ରେ ଯଦି ଘରେ କରବେ ନିକେଁ, ଲୁଣ ବସେଇକିରି କଢ଼େଇରେ ବି କରିପାରବେ, ହେନ୍ତା ସେକଲା ବାଗିର୍ ହେବା, ସେଟା ବି ବହୁତ ବଢ଼ିଆ ଲାଗ୍ବା ଆଉ ହେଲ୍ଦି ବି ଆଏ। କିନ୍ତୁ ବାବୁ ଟୁନ୍‌କେ ଭଲ୍ ନାଇଁ ଲାଗ୍ଲା, ବାଧ୍ୟ ହେଇକିରି ମୁଇଁ ଛାଣଲି। ଆଉ ଡାଇରେକ୍ଟ ଯଦି ଆପଣମାନେ ବେକ୍ ନାଇଁ କରିକିରି କଚୋଡ଼ିକେ ପହେଲାରୁ ଏକା ଛାଣବେ ନିକେଁ, ବହୁତ ତେଲ ପିଇସି। ମାନେ ବ୍ରେଡ଼୍ ଚପ୍ ଆଉ କଚୋଡ଼ି ଇ ଯୁଡ଼େ ମୋର୍ ଏକ୍ସପିରିଏନ୍ସରୁ କହୁଛେଁ, ବହୁତ ବହୁତ ତେଲ ପିଇଦେସି। ପୁରା ମାନେ କମ୍ ଜାଳରେ ଛାଣବେ ବେଲେ ପୁରା ହେଲା ବେଳକେ, କ୍ରିସ୍ପି ହେଲା ବେଳକେ ନିକେଁ ଫୁଲିକିରି ବନେ ତେଲ ଟିକେ ପିଇଦେସି, ଯେନ୍ଟାକି ଦେହର୍ ଲାଗି ଆମର୍ ଖରାପ୍ ଏ। କିନ୍ତୁ ଟୁନ୍‌କେ ଆମର୍ ବହୁତ ବଢ଼ିଆ ଲାଗ୍ସି। ଇଟା ବି ଟୁନ୍‌କେ ଛାଣଲି ଯେତେବେଲେ ଟୁନ୍‌କେ ଭଲ୍ ଲାଗଲା, କିନ୍ତୁ ତେଲ ନାଇଁ ପିଇ। ସେଟା ସବୁଥିରୁ ବଡ଼୍ କଥା ଏ। ଗୁଟେ ନୂଆ ଏକ୍ସପିରିଏନ୍ସଟେ ହେଲା ମୋର୍। ଦେଖୁନ୍, ଇଟା ତେଲ ଦେଇକିରି, ଜିରା ଟିକେ ଦେଇ ଦେଇଥିଲି, ପରଜି ଦେଲି ଆଉ ପିଆଜ୍ ଦେଇକିରି ଭାଜିଦେଲି। ତାପରେ ହେଟା ଅଦା, ଲେସୁନ୍, ମିର୍ଚା ଠେସି ଦେଇଛେଁ, ଦେଇଦେଲି। ତାପରେ ଜିରା, ଧନିଆ ଗୁଣ୍ଡ, ହଲ୍ଦି ପାଉଡର, ମିର୍ଚା ଗୁଣ୍ଡ ସବୁ ଦେଇଦେଲି। ଆଉ ଏଇଟା ତାର୍ ଷ୍ଟଫିଂ ଲାଗି ରେଡ଼ି କର୍ମା ଆମେ। ତାପରେ ଟିକେ ବାଗିର୍ ଦେଇ ଦେଇଛେଁ କସୁରୀ ମେଥି। କସୁରୀ ମେଥି ଦେଲେ ତାର୍ ଫ୍ଲେଭର୍ ଆହୁରି ବଢ଼ି ଯାଏସି, ମାନେ ବଢ଼ିଆ ଆଏସି, ବହୁତ ଭଲ୍ ଲାଗ୍ସି। ବେସନର କଚୋଡ଼ି ଆଜି କରୁଛେଁ। ଦେଖୁନ୍, ମ୍ୟାଗି ମସାଲା ମ୍ୟାଜିକ୍ ଟିକେ ବି ଦେଇଦେଲି। ତାପରେ ବିଟ୍ ଲୁଣ ଟିକେ ଦେଇ ଦେଇଛେଁ, ସାଦା ଲୁଣ ବି ଟିକେ ଦେଇଛେଁ। ତାପରେ ବେସନ ଦେଖୁନ୍ ଅଧା ଗିନା ରଖିଥିଲି, ବେଶୀ ତ ମୁଇଁ ନାଇଁ କରବାର୍, ମାନେ ପାଏ ଖଣ୍ଡେ ମଇଦାରେ କରୁଛେଁ କଚୋଡ଼ି, ବେଲେ ହେଥିର୍ଲାଗି ଅଧା ଗିନା ବେସନ ଆମର୍ ସଫିସିଏଣ୍ଟ ହେଇଯିବା। ବେସନକେ ପୁରା ମାନେ ତାର୍ ଭଜା ବାସ୍ନା, ବହୁତ ବଢ଼ିଆ ବାସ୍ନାଟେ ଆଏସି ଭାଜି ହେଲେ, ଭାଜି ହେବାର୍ ଯାଏ ଭାଜବେ କମ୍ ଜାଳରେ। ବେଲେ ମାନେ ବହୁତ ବଢ଼ିଆ ଲାଗ୍ସି ମାନେ ଷ୍ଟଫିଂଟା। ଟିକେ ପାଣି ଧୁଇକିରି, ହଁ, ଲୁଣ ଡାଇରେକ୍ଟ ମୁଇଁ ନାଇଁ ଦେଇ, ହେଟା ଲୁଣ ଦେଇଥିଲି ହେ ଗିନାରେ। କାଏଁ ବେଲେ ଏଥିରେ ଭେଦି ନି ପାରବା, ପହେଲାରୁ ଲୁଣ ନାଇଁ ଦେଇନା ମୁଇଁ, ମାନେ ପରଝିଲା ବେଳେ ସେ ସେ ଯେନ୍ ପିଆଜ୍ ଭାଜ୍ଲା ବେଳେ ହେଥିର୍ ପଛେ ଏନ୍ତା କରି ପାଣିରେ ଗୁଳିକି ଲୁଣକେ ଦେଇଦେଲି। ତାପରେ ଦେଖୁନ୍, ଆମର ସେଟା ଯେନ୍ ଚକଟିକି ରଖିଦେଇଥିଲି ଘଣ୍ଟେ ଲାଗି, ଇହାଦେ ଟିକେ ବେର୍ ଫଇଲେଇ ଦଉଛେଁ ଏନ୍ତା ହାତେ ଏକା, ଗୁଲି କରିକିରି ଫଇଲେଇ ଦେଲି ଟିକେ। ତାପରେ ଭିତରେ ଆମର୍ ପୁର ଯାହା ଦେବାର୍ କଥା ଚାମଚେ ଲେଖା ଦେଇକିରି ମଣ୍ଡା ଯେନ୍ତା ମୁଜି ଦେସନ୍ ନେକେଁ, ବନ୍ଦ କରିଦେସନ୍, ହେନ୍ତା କରି ମୁଜି ଦେମା। ଏନ୍ତା କରି ସବୁ ମୁଇଁ ରେଡ଼ି କରିଦଉଛେଁ ପହେଲାରୁ। ତାପରେ ବେଲି ବେଲିକିରି ମାଇକ୍ରୋୱେଭ୍ ହିଟ୍ ହେବାର୍ ଲାଗି 180 ଡିଗ୍ରୀ ସେଲସିୟସ୍ରେ ହିଟ୍ କରିଦେଇଛେଁ, ମାଇକ୍ରୋୱେଭ୍କେ ପ୍ରିହିଟ୍ କରିଦେଇଛେଁ ତାମାନେ। ତାପରେ ଦେଖୁନ୍, ଏନ୍ତା କରି ବେଲିକିରି କଚୋଡ଼ି ସାଇଜ୍ର ବେଲମା। ମୁଇଁ ଗୁଟେ ହାତେ ମୋବାଇଲ୍ ଧରିଛେଁ ଆଉ ଗୁଟେ ହାତେ କରୁଛେଁ। ସବୁବେଲେ ଷ୍ଟାଣ୍ଡରେ ରଖି ନାଇଁ ହୁଏ ହରବର ଟାଇମ୍ରେ। ବେଲେ ଏଡ଼କି ଏଡ଼କି ସାଇଜ୍ର ଏକା କଚୋଡ଼ି ମୁଇଁ ବନେଇ ଦେଇଛେଁ। ସବୁ ଏନ୍ତା କରି ବେଲିକିରି ରେଡ଼ି କରିଦଉଛେଁ। ଦେଖୁନ୍, ପ୍ରିହିଟ୍ ଅଛେ ମାଇକ୍ରୋୱେଭ୍। ଇହାଦେ ଆମେ ସେ ଟ୍ରେରେ, ତାର୍ ଯେନ୍ ବେକିଂ ଟ୍ରେ ଅଛେ, ସେଥିରେ ତେଲ ଟିକେ ବ୍ରସ୍ରେ ଲଗେଇ ଦଉଛେଁ। ତାପରେ ହେ ସବୁ କଚୋଡ଼ି ମାନଙ୍କୁ ହେନ ଦେଇଦେମା। ସବୁ ତ ନାଇଁ ହୁଏ, ଥରକେ ଚାରିଟା ଦେଇହେବା। ମୁଇଁ ଟିକେ ବଡ଼୍ ସାଇଜ୍ର କଚୋଡ଼ି କରିଛେଁ, ନାହେଲେ ଆଉ ଟିକେ ଛୋଟ୍ ସାଇଜ୍ର ବି କରସନ୍। ଘରେ ତ ଖାଏମା, କାଣା ଅଛେ ବୋଲି ବଡ଼୍ ସାଇଜ୍ର କରିଛେଁ। ଏଇଟା ତ ବିଜନେସ୍ ପର୍ପଜ୍ରେ ନାଇଁ କରବାର୍ ନା। ତାର୍ ଉପରେ ବି ତେଲ ଟିକେ ଟିକେ ବ୍ରସ୍ରେ ଲଗେଇଦେମି। କନଭେକ୍ସନ୍ ମୋଡ଼୍ରେ ରଖିଦେଇଛେଁ ମାଇକ୍ରୋୱେଭ୍କେ, ଆଉ ଏଇଟା ବେକ୍ କରୁଛେଁ। ବିଶ୍ୱାସ କରୁନ୍, ସଫ୍ଟ ହେଇକିରି, ମାନେ କଚୋଡ଼ି ଯେନ୍ତା କ୍ରିସ୍ପି ହେସି ହେନ୍ତା ନାଇଁ ହେଇ, କିନ୍ତୁ ସଫ୍ଟ ହେଇଥିଲା ପୁରା, ଆଉ ବହୁତ ଟେଷ୍ଟି ଥିଲା। ମୋର୍ ନୂଆ ନୂଆ ତାମାନେ ଇନୋଭେଟିଭ୍ ଆଇଡ଼ିଆ ସବୁ ପ୍ରୟୋଗ କରୁଥିସି ସବୁବେଲେ। ମୁଇଁ କେନ୍ତା ହେବା ବୋଲି ଦେଖ୍ସି ବୋଲି ଏନ୍ତା କରି କରୁଛେଁ। ବାକି ବଡ଼୍ କଥା ଯେ ଖାଇ ହେସି, ନାଇଁ ବିଗଡ଼େ ମୋର୍ଟା କେନ୍ସିଟା ବି, ଭଲ୍ ଲାଗ୍ସି, ଖାଇ ହେସି କାଣା, ଭଲ୍ ଲାଗ୍ସି। ରଖିଦେଲି, ତାପରେ ସେଟିଂ କରିଦେଲି, 10 ମିନିଟ୍ ସେଟିଂ କରିଦେଇଛେଁ ଆଉ ଅନ୍ କରିଦେଲି, ମାଇକ୍ରୋୱେଭ୍ ଷ୍ଟାର୍ଟ କରିଦେଲି। ଦେଖିବେ କେତେ ବଢ଼ିଆ ବଡ଼ ବଡ଼ ହେଇକିରି ଫୁଲି ଯାଏସି ଯେ। ଦେଖୁନ୍, କେତେ ସୁନ୍ଦର ଫୁଲିଗଲାନ। ଚଣା ତରକାରୀ ସାଙ୍ଗେ ବାବୁଙ୍କୁ ଖାଇବାର୍ ଲାଗି ଦେଇଥିଲି। ବାକି ଗୁଟେ ଖାଇଲେ, ଏନ୍ତା ମତେ ନାଇଁ ଭଲ୍ ଲାଗଲା ବଏଲେ ଫେର୍। ଏ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଟିକେ ବି ପୁଡ଼ି ନାଇଁ ଆଉ ପୁରା ସଫ୍ଟ ହେଇଛେ। ହାତେ ଛିଡ଼େଇକିରି ନାଇଁ ଦେଖେଇନ ଆପଣମାନଙ୍କୁ, ଭୁଲିଗଲି। ମାନନୀୟ ଜଗନ୍ନାଥ, ଆହେ ମାନ୍ୟବର। ମାନନୀୟ ଜଗନ୍ନାଥ, ଆହେ ମାନ୍ୟବର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର। ଜଞ୍ଜାଳ ଜାଲରେ ହେଲିଣି ଘାଣ୍ଟି, ଏଥର ମଣିମା ଦିଅ ହେ ଛୁଟି। ଜଞ୍ଜାଳ ଜାଲରେ ହେଲିଣି ଘାଣ୍ଟି, ଏଥର ମଣିମା ଦିଅ ହେ ଛୁଟି। ଥକା ନେବି ସ୍ୱର୍ଗ ଦ୍ୱାରେ, ଏହି ଦୟା କର। ମାନନୀୟ ଜଗନ୍ନାଥ, ଆହେ ମାନ୍ୟବର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର। କେବେ ଫୁଲ ହାର, କେବେ କରତାଳି, କେବେ ଶୁଣି ଲୋକ ନିନ୍ଦା, ଆପଣା କରମ କାନ୍ଧରେ କାନ୍ଧେଇ ବାଟ ରହିଗଲା ଅଧା। କେବେ ଫୁଲ ହାର, କେବେ କରତାଳି, କେବେ ଶୁଣି ଲୋକ ନିନ୍ଦା, ଆପଣା କରମ କାନ୍ଧରେ କାନ୍ଧେଇ ବାଟ ରହିଗଲା ଅଧା। ଚାଲି ପାରୁନାହିଁ ଗଲିଣି ଥକି, ମୋ ନାମରେ ଏବେ ପକାଅ ଛକି। ଚାଲି ପାରୁନାହିଁ ଗଲିଣି ଥକି, ମୋ ନାମରେ ଏବେ ପକାଅ ଛକି। ଜୀବନ ଖାତାରେ ମୋର ଟାଣି ଦିଅ ଗାର, ମାନନୀୟ ଜଗନ୍ନାଥ, ଆହେ ମାନ୍ୟବର। ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର। ବୟସ ଗଡ଼ିଲା, ଯୌବନ ଗଲା, ରହିଲା ଅଢ଼େଇ ଦିନ। ମୋତେ ଲାଗେ ଆଉ ଏଇ ଜନମରେ ମୋ ହାତରେ ନାହିଁ ପୁଣ୍ୟ। ବୟସ ଗଡ଼ିଲା, ଯୌବନ ଗଲା, ରହିଲା ଅଢ଼େଇ ଦିନ। ମତେ ଲାଗେ ଆଉ ଏଇ ଜନମରେ ମୋ ହାତରେ ନାହିଁ ପୁଣ୍ୟ। ବିନୀତ ଅନୁରୋଧ ହେ ମହୋଦୟ, ତୁମ ଧାମେ ଆଉ ଥରେ ଜନମ ଦିଅ। ଇତି ତୁମ ଆଜ୍ଞାଧୀନ ଚରଣ କିଙ୍କର, ମାନନୀୟ ଜଗନ୍ନାଥ, ଆହେ ମାନ୍ୟବର। ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର। ମାନନୀୟ ଜଗନ୍ନାଥ, ଆହେ ମାନ୍ୟବର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର, ମଞ୍ଜୁର କର ହେ ଛୁଟି ଦରଖାସ୍ତ ମୋର।